ସେଟା ପାର୍କଟେ ବନବା। ଏଟାକେ କୁହାଯାଏସି ଦେଖ ସଲିଆ ପଥର। ରଥ ଆସି ଯାଉଛେ ନ। ତ ଭିଡ଼। ତ ହେଲୋ ଗାଇସ୍ ମାନେ, କେନ୍ତା ଅଛ? ସଭେ ଭଲ୍ ଥିବ। ତ ମୁଇଁ ବି ଭଲ୍ ଅଛେଁ। ତ ଆଜିର ବ୍ଲଗ୍‌ରେ ଚାଲ ଯାଉଁ, ଯେନ୍ ରଥ୍ ଦେଖି ଯାଇଥିନା ଭିଡ଼ିଓ ଥିନ୍, ତ ଆଜକା ତାର୍ ଦଶମୀ, 10 ଦିନ ହେଇଗଲା, ଦଶମୀ ରଥ୍ ହଉଛେ। ତ ଚାଲ ସେଟା ବି ହରଶଙ୍କରକେ ଘିଚା ଯିବା। ନାନ୍ଦୁପଲା ହେଟା ଘିଚା ଯାଇଥିଲା ହରଶଙ୍କରରୁ। ତ ଇଟା ହରଶଙ୍କରରୁ, ନାଇଁ, ସରି, ସରି, ନାନ୍ଦୁପଲାରୁ ହରଶଙ୍କରକେ ଘିଚା ଯିବା ଇ ରଥ୍, ଯେନ୍ ଦଶମୀ ରଥ୍। ତ ଚାଲ ଯାଉଁ ହରଶଙ୍କରକେ, ଆମେ ଡାଇରେକ୍ଟ ଯିମା, ନାନ୍ଦୁପଲାକେ ନି ଯାଉନ। ତ ଚାଲ ଯାଉଁ। ତ ଦେଖି ପାରୁଥିବ ଗାଇସ୍, ଇଟା ନୂଆ ନୂଆ ଷ୍ଟଲ୍ ମାନେ ବନିଛେ ହରଶଙ୍କରରେ, ଯେନ୍ଟା କି ଏଥିରେ ଦୁକାନ ଦୁକାନି ଦିଆଯିବା। ଫୋନ୍ କରିଥିଲେ ଯିମା ବୋଲିକରି, ମୁଇଁ ନି ଶୋଇ ପଡ଼ିଥିନି, ଆଲାର୍ମ ଦେଇ। ତ ଚାଲ ସବୁଆଡ଼େ ଟିକେ ବୁଲମା, କେନ୍ତା କେନ୍ତା ଅଛେ ଯେ। ଫେର୍ କଟିଯିବା, ଫେର୍ ତାସ୍ ଖେଲି ଗଲେ, ଫେର୍ ଉଠେଇଲେ ତ ଫେର୍ କଟିଯିବା। ହେତ୍କେ ଲାଷ୍ଟ ମାନେ କଲ୍ କଲେ। ତ ଦେଖ କେନ୍ତା ସାମାନ ମାନେ ବସେଇଛନ୍ ଦୁକାନ ମାନେ। ତ ଦେଖ, ସବୁଆଡ଼େ ବୁଲିଦେନୁ ବାହାରେ। ତ ଅଧା ଦୁକାନ ମାନେ ବସଲାନ, ଅଧା ଦୁକାନ ନି ବସବା ଦେଲି। ବସବା ଧୀରେ ଧୀରେ କି ସବୁ ଷ୍ଟଲ୍‌ରେ ଦୁକାନ ମାନେ ବସବା। ତ ଦେଖିପାରୁଥିବ ଗାଇସ୍, ଏଟା ପାର୍କଟେ ବନବା, ସବୁ କାମ ଚାଲିଛେ ଦେଖ। ଚୌକି ମାନେ ବନଲାନ, ଆର୍ କିଛି କିଛି ବନବାର ଅଛି। ବହୁତ ଭଲ୍ ଦିଶବା, ସବୁ ବନେଇ ସାରଲେ। ତ ଦେଖି ପାରୁଥିବ, ସବୁ ନୂଆ ନୂଆ ବନୁଛେ। ଇଆଡ଼େ କାମ ନି ସରବାର ଥିଲି, ଇଆଡ଼େ ଭାଗେ କାମ ଚାଲିଛେ, ଭାଗେ ସରଲାନ। ଆର୍ ଇଆଡ଼େ ଷ୍ଟାର୍ଟ ହେଲାନ ଯେ କାମ। ଫାଇନାଲି ହରିଶଙ୍କର ଭିତର ଏଣ୍ଟ୍ରି। ତ ଚାଲ ଯିମା ଉପର ଆଡ଼େ ଟିକେ, ଉପର ଆଡ଼େ ଟିକେ ଯିମା ସଲିଆ ପଥର ଆଡ଼େ। ରଥ ତ ନି ଆନବାର ତେଲି ନାନ୍ଦୁପଲାରୁ। ତ ଚାଲ ହାଡ଼େ ଟିକେ ବୁଲୁଥୁମା। ଆରୁ ରଥ ହେଲେ ରଥ ଠାନେ ଦେଖାମା। ତ ଚାଲ। ତ ଦେଖ ଗାଇସ୍, ସଲିଆ ପଥର ପାସ୍ ପାସ୍ କେ ହେଇଗଲୁନ। ଆର୍ ଟିକେ ଦୂର ଅଛେ ସଲିଆ ପଥର। ତ ଚାଲ ଯାଉଁ। ତ ସଲିଆ ପଥର ଦେଖ, ସେଟା ଲୋକ୍ ଅଛନ୍ ଗାଧବା। ତ ଇଟାକେ କୁହାଯାଏସି ଦେଖ ସଲିଆ ପଥର। ଇଟା ଦେଖ, ଇ ଜାଗାରେ ସଲା ଯାଏସି ଇଟା। ତ ଦେଖ, ଲୋକ୍ କେନ୍ତା ଭିଡ଼ ଅଛନ୍। ତ ଆମେ ଯାଉଥିନୁ, ଯାଉଥିନୁ, ଆରେ ଦେଖ, ବାଟେ ମାକର୍ ମାନେ ଛେକି ଦେଇଛନ୍। ତ କେନ୍ତା କରି ଯିମୁ? ଇଦି ଯାଇ ନି ହୁଏନ। ତ ପଛକେ ଫିରମା ଆର୍ ଯିମା, ଅଲଗା ବାଟେ ଯିମା। ତ ଚାଲ ଯାଉଁ, ଅଲଗା ବାଟେ ଯିମା। ତ ଆମେ ଅଲଗା ବାଟକେ ପଲେଇ ଆଇନୁ, ଇଦି ଇଟା ଯିମୁ। ତ ଆମେ ସଲିଆ ପଥର ଆଡ଼ୁ ବୁଲି ବୁଲା କରି ବି ପଲେଇ ଆସ୍ଲୁନ। ତଥାପି ରଥର ଦେଖ, ଦେଖା ନି ଦେବା। ତ ଆର୍ ଘଣ୍ଟେ 2 ଘଣ୍ଟା ୱେଟ୍ କର୍ମା, ତାପରେ। ତ ଫାଇନାଲି ବହୁତ ୱେଟ୍ କଲା ପରେ ବି 2 ଘଣ୍ଟା ରଥ ତ ନାଇଁ ଆଇବା। ଚାଲ ଯାଉଁ, ଡାକି ଆନମା ରଥକେ। ତ ଚାଲ ଯାଉଁ, କେତେ ଦୂର ହେଲାନ ଯେ ଦେଖମା, ଆଉ ଡାକି ଆନମା। ତ ବହୁତ ଦୂର ବି ଏ ଦେଖିନୁ, ତ ରଥର ଦେଖା ନି। ତ ଏଲେ ଦେଖମା ନ, ଆର୍ କାଁ କର୍ମା? ବହୁତ ଦୂର ତ ଯେ ଦେଖନା ନି, ରଥ ତ ଦେଖା ନି। ତ ଓଥୁଆ, ତ ଘଣ୍ଟେ 2 ଘଣ୍ଟା ୱେଟ୍ କର୍ମା, ଆରୁ ଦେଖମା। ଆର୍ ଦେଖି ପାରୁଥିବ ଆମର୍ ଗାଁଟା ମାନେ ଇଟା ଦେଖ ବସିଛନ୍। ଦେଖ, ଏ ହାଏ ଟିକେ ଟିକେ କରବ। ଆଉ ଏଇଟା ଗୁଟେ ଦେଖି ପାରୁଥିବ ୟୁଟ୍ୟୁବରଟେ, ଏଇଟା ବହୁତ ବଡ଼ ୟୁଟ୍ୟୁବରଟେ, ପଇସା 5 ମିଲିୟନରୁ ବି ଅଧିକା ଅଛନ୍। ତ ତମର ଚ୍ୟାନେଲ୍ କେନ୍ତା ଅଛି ଟିକେ ଦା କହ। ବହୁତ ବଢ଼ିଆ ଚାଲୁଛେ। ଆର୍ ଆମର୍ ସାଙ୍ଗେ ଏଇଟା ଦେଖି ପାରୁଥିବ ଚେନ୍ଟେ କେଡ଼େଟା ଗୁଟେ ପିନ୍ଧିକରି ଅଛେ। ତ ଆମେ ଏଇଟାକେ କିଡନାପ କରମୁ ଗଲା ବେଲେ। ଚାଲ୍, ଭିଡିଓ ସୁଟିଂ କର୍ମା, ଚାଲ୍। ତ ଦେଖି ପାରୁଥିବ ଗାଇସ୍, ହଏ, ହଏ। ଆର୍ ଖଣେ ଦୂର ଅଛେ, ରଥ ଆସି ଯାଉଛେ ନ। ତ ଭିଡ଼ ବି ବହୁତ ଜୋରରେ ଅଛନ୍ ଦେଖ। ହ୍ୟାଲୋ ଗାଇସ୍, ତ ଦେଖି ପାରୁଥିବ ଗାଇସ୍, ଇଟା ଆମର ଗାଁର ପାର୍ଟି। ତ ଦେଖି ପାରୁଥିବ, ବହୁତ ଭିଡ଼ ଅଛନ୍। ଗଜବ ଭିଡ଼ ଅଛନ୍ ଭାଇ, ଦେଖି ପାରୁଥିବ। ତ ଦେଖି ପାରୁଥିବ ଗାଇସ୍, ଆମେ ରଥ ଦେଖି ଦୁଖା ସାରନୁ, ଆରେ ଚାଲନୁ ଘରକେ। ତ ଆମେ ଯାଉଛୁଁ ଘରକେ। ଦେଖ, ବହୁତ ରାତ ହେଇଗଲା, ଟାଇମ୍ ଟିକେ ଦେଖୁନ୍, 7:03 ହେଇଛେ ବର୍ତ୍ତମାନ। ମିଠା ଆମ୍ ବି ବିକା ହେଇଛେ। ତ ଦେଖିପାରୁଥିବ ଗାଇସ୍, ରଥ ଘିଚା ସରିଗଲା। ତ ସବୁ ଲୋକ୍ ଚାଲଲେ ତାକର୍ ଘର୍ ଘର୍କେ। ତ ଆମେ ବି ଚାଲନୁ ଆମର୍ ଦି। ଇଟା ଦେଖିପାରୁଥିବ ଜଙ୍ଗଲ ରାସ୍ତା। ତ ଆଜିର ବ୍ଲଗ୍ ଏତ୍କି ଥିଲା। ତ ଭଲ୍ ଲାଗଲା ବୋଲେ ଲାଇକ୍ କରିଦେବ, ସେୟାର କରିଦେବ ଏଣ୍ଡ ସବସ୍କ୍ରାଇବ୍ ବି କରିଦେବ। ତ ଆଜିର ବ୍ଲଗ୍ ଏତ୍କି ଥିଲା। ତ ଫେର୍ ଘାଏ ଗୁଟେ ବ୍ଲଗ୍ରେ ଭେଟ୍ ପଡ଼ମା।